ନମସ୍କାର, ଜୟ ମା ପାଟଣେଶ୍ୱରୀ। ମୁଁ ସୁପ୍ରିୟା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସୁପ୍ରିୟା ପ୍ରଭୁ ସମ୍ବଲପୁରୀ ବ୍ଲଗ୍‌ରେ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆଜି ହେଇଗଲାନ ବୁଧବାର, ଏବେକା ମୋର୍ ରନ୍ଧାବଢ଼ା ସବୁ ସରିଗଲାନ। ଏବେକା ଫେର୍ ଭେଣ୍ଡି ଖଟା ବନଉଛନ୍, ଆଉ ଖାଲି ଶାଗ୍ ରାନ୍ଧବାର୍ ଅଛେ। ଆଉ ଆମର୍ ଇନ ତ ବର୍ଷା ନି କହୁନ ଯେନ୍ ହିସାବେ ହଉଛେ ଯେ, ଆଜି କେନ୍ତା ବର୍ଷା ବୁର୍ଷି ନାଇଁ ହେବାର୍ ତାଲି, ଫେର୍ ବି ବାଦଲ ପାଗ କରିଛେ। ଆଉ ଫ୍ରେଣ୍ଡସ୍, ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ମାନେ କିନି, ତାର୍ ମାନେ ଆଜି ଦିନେ ଖାଲି ବାହୁଡ଼ା ଯାତ୍ରାର ଭିଡ଼ିଓ ଦେମି, ତାପରେ ଏଥର ଡେଲି ବ୍ଲଗିଂ ଦେମି। ତ ଚାଲୁନ୍, ଆମର୍ ଗାଁର ବାହୁଡ଼ା ଯାତ୍ରା ଟିକେ ଦେଖିଦଉନ୍। କାଁ ହେସି କି ବାହୁଡ଼ା ଯାତ୍ରା ଦିନ କିନି ହେଇଥିଲା, ତାପରେ 3 ଦିନ ତକ କିନି ଜାଗା ଜାଗା ରଖଲେ, ରଖସନ୍। ଆଘର୍ ପଡ଼ାନେ ଗୁଟେ ରଖିଥିଲେ, ତାପରେ ପରଦିନ ଆମର୍ ଇନର୍ ପଡ଼ାରେ ରଖିଥିଲେ, ପରଦିନ ତାର୍ ଆର ଦିନ ଆମର୍ ଇନ ରଖିଥିଲେ, ଆଉ ପରଦିନକା ଆଗକେ ଗୁଟେ ପଡ଼ା ଅଛେ, ତାମାନେ ତିନିଟା ପଡ଼ାରେ ରଖିଥିଲେ। ତାପରେ କାଲିକା ମହାପ୍ରଭୁକେ ଢୁକେଇଛନ୍ ଭିତରକେ। ତ ହେସି ଇନ ହେନ୍ତା 3-4 ଦିନ ତକ୍। ବାକି ଇଥର ବାହୁଡ଼ାରେ ରଖଲେ, ନେକ୍ସଟ ଇୟର୍ ରଥ ବେଲେ ରଖମୁ କହୁଥିଲେ ଇନ ଆମର୍ ପଡ଼ାନେ। ତ ହେଟା ତ ଭଲସେ ଭିଡ଼ିଓ କରିଦେମି ଆଉ ଦେଖାମି ବି ଆପଣମାନଙ୍କୁ। ଆଉ ମୁଇଁ ବି କିନି ବାହୁଡ଼ା ଯାତ୍ରା ଦେଖି ଯାଇଥିଲି, ମୁଇଁ ନି ଯାନ କହୁଥିଲି, ଫିରି ଏନ୍ତା ଯାଏସିଁ କହିଲି ଆଉ ପଲେଇ ଗଲି। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ତାପରେ ଫିର୍ ମୁଇଁ ଆପଣଙ୍କର ସାଙ୍ଗେ ପରେ ଏକା କଥା ହେମି। ହଁ, ଆଉ ଯେ କିନି ମୁଇଁ କିନି ଏତେ ଭିଡ଼ିଓ ସୁଟିଂ ନି କରିନ, ଆଉ ହଜବେଣ୍ଡ ଯେତେ ଯାହା ପାରିଲେ ଭିଡ଼ିଓ ସୁଟିଂ କରିଦେଇଛନ୍। ତ ଚାଲୁନ୍, ଦେଖୁନ୍ ଭିଡ଼ିଓକେ, କେନ୍ତା ଲାଗଲା ସିଓର ବତାବେ। ଯଦି କେହି ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ କିନି ସବସ୍କ୍ରାଇବ୍‌ଟେ କରିଦେବେ, ଆଉ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାରଟେ ଜରୁର କରବେ। ତ ଚାଲୁନ୍, କଣ୍ଟିନ୍ୟୁ କରୁନ୍। ଦେଖୁନ୍ ଫ୍ରେଣ୍ଡସ୍, ଏଟା କିନି ଆମର୍ ଇନ କିନି ରଥ ଯେନ୍ ଆନଲେ ଦିନର୍‌ଟା ଏଟା, ତାର୍ ମାନେ ଆଲତି ଦଉଛନ୍ ସନ୍ଧ୍ୟାକେ। ତ ଏଟା ଯେନ୍ ଅଲଗା ପଡ଼ାରେ ଥିଲା, କେନ୍ ପଡ଼ା ଗୁଟେ କହେସନ୍, ବନ୍ଦ ପଡ଼ା କହେସନ୍। ବନ୍ଦ ପଡ଼ାରେ ଥିଲା ବେଲେ ଆମର୍ ପଡ଼ାକେ ଆନଲେ ବେଲେ ଏଟା ଇନ ସନ୍ଧ୍ୟା ଦିଆ ହଉଛେ, ତାପରେ ମହାପ୍ରଭୁକେ ଇନ ରଖବେ। ତ ସେଦିନର୍ ଭିଡ଼ିଓ ଟିକେ ହଜବେଣ୍ଡ କରିଦେଇଥିଲେ ବୋଇଲେ ମୁଇଁ ଦେଇଦେଇଛେଁ। ତ ଚାଲୁନ୍, ଇନ କିନି କୀର୍ତ୍ତନ ଆନିଥିଲେ, ଟୁକେଲ୍ କୀର୍ତ୍ତନ, ତ କେନ୍ତା ଗାଉଛନ୍ ଚାଲୁନ୍ ଶୁନମା। ତ ଦେଖୁନ୍, ଇଟା ହଉଛେ ନେକ୍ସଟ ଦିନର୍ ଭିଡ଼ିଓ ଏ। ଇନ ଯେନ୍ ଦିନ ରଥ ଘିଚଲେ ତ ସେଦିନର୍ ଭିଡ଼ିଓ। ଦେଖୁନ୍, ଇଟା ଇନ ବି ସନ୍ଧ୍ୟା ଦିଆ ହଉଛେ, ଆଉ ଇନ ଡେକୋରେଟ୍ କେନ୍ତା ହେଇଛେ ଦେଖୁନ୍। ବେଲୁନ୍‌ରେ ରଥକେ ସଜେଇଛନ୍, କେନ୍ତା ବହୁତ ହି ବଢ଼ିଆ ଦିଶୁଛନ୍ ମହାପ୍ରଭୁ ବି। ତ ଇନ ଖାଲି କାଳିଆକେ ଆନସନ୍ ରଥରେ। ତ ଦେଖୁନ୍, କେତେ ଭିଡ଼ ପୁରା ହେଇଥିଲେ, ବହୁତ ଭିଡ଼। ତ ଏଇଟା ମୁଇଁ ତଲେ ଥାଇକି ଟିକେ ବାକି ସୁଟିଂ କରିଦେଇଥିଲି। ତାରପରେ ଫେର୍ ଉପରକେ ଗଲୁ ଆମ ଘର ପାଖର ଜଣେକର, ଆଉ ତାଙ୍କର ଉପରୁ ଫେର୍ ସୁଟିଂ କଲୁ। ତ ଏଇଟା ଦେଖୁନ୍, କୀର୍ତ୍ତନ ପାର୍ଟି ବି ଆସିଯାଇଥିଲେ ନ। ଦେଖୁନ୍, ବହୁତ ଟିକେ ଲେଟ୍ ହେଇଗଲା, କାଁ କରିକି ବର୍ଷା ହଉଥିଲା ବୋଲିକି ଲେଟ୍ ହେଲା। ଟିକେ ଛାଡ଼େ ଟିକେ କିନି ବର୍ଷା ବହୁତ ହୁଏ, ତ ଲେଟ୍ ହେଲା। ଦେଖୁନ୍, ବହୁତ ଭିଡ଼ ହେଇଥିଲେ, ପୁରା କେତେ ଭିଡ଼। ତ କେନ୍ତା ଲାଗୁଛେ ମୋର୍ ଭିଡ଼ିଓ ମାନେ ବତାବେ, ଆର୍ ଆମର୍ ଇନର୍ ବାହୁଡ଼ା ଯାତ୍ରା ବି କେନ୍ତା ହେଇଛେ ବତାବେ। ମୁଇଁ ତ ରଥରେ କିନି ନି ଥାଇ ଇନ, ମୁଇଁ ତ ଯାଇଥିଲି ମୋ ନନ୍ଦ ଘରକେ, ତ ବାହୁଡ଼ା ବେଲେ ଅଛେଁ ବେଲେ, ସରି, ଥିଲି ବେଲେ ହେଟା ଭିଡ଼ିଓ କରାହେଇଛେ। ତ ଦେଖୁନ୍, ଏଟା ଉପରକେ ଯାଇଥିଲୁ ଆମ ଘର ପାଖର ଜଣେକର, ଆଉ ଏଟା ଭିଡ଼ିଓ ବନେଇଛୁଁ। ସମସ୍ତେ ଦେଖିଥିଲେ, ଝୁନି ଘରେ ବି ଦେଖି ଆସିଥିଲେ। ତ ଦେଖୁନ୍, ଝୁନି ଆଉ ମୋର୍ ଭିଡ଼ିଓ ବି ଟିକେ ବନେଇ ଦେଇଛେଁ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ ପରେ ଏକା କଥା ହଉଛେଁ। ତ ଫ୍ରେଣ୍ଡସ୍, ଭିଡ଼ିଓ ଦେଖିଲେ, କେନ୍ତା ଲାଗଲା ଯେ ବତାବେ। ମୋର୍ ଆଶା ଯେ ଭଲ୍ ଲାଗିଥିବା ଆପଣମାନଙ୍କୁ। ତ ବହୁତ ଲେଟ୍ରେ କିନି ଇନ ରଥ ଘିଚିଲେ, ତାର୍ ମାନେ 7, 7:30 ହେଇଥିଲାନ ଆଉ ରଥ ଇନ ଷ୍ଟାର୍ଟ କଲେ। ତ କାଁ କର୍ମା, ଲେଟ୍ ହେଇଗଲା। ଆଉ ଆମର୍ ଇନ କେନ୍ତା କରି ସଜେଇଥିଲେ ରଥକେ ଯେ ବି ବତାବେ, କେନ୍ତା ହେଇଛେ ଯେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୋର୍ ଭିଡ଼ିଓକେ ମୁଇଁ ଇନ ଏଣ୍ଡ କରମିନ। ଚାଲୁନ୍, ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗିଛେ, ତାହେଲେ ଲାଇକ୍, କମେଣ୍ଟ, ସେୟାରଟେ ଜରୁର କରବେ। ଆଉ ଚ୍ୟାନେଲ୍ରେ କେହି ଯଦି ନୂଆ ଅଛନ୍, ତାହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ କରିଦେବେ। ଆଉ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରବେ, ଯେନ୍ତା କି ମୋର୍ ଭିଡ଼ିଓର ପହଲା ନୋଟିଫିକେସନ୍ ଆପଣମାନଙ୍କ ନିକେ ପହଞ୍ଚି ପାରବା। ଆଉ ଫ୍ରେଣ୍ଡସ୍, ଭିଡ଼ିଓ ଭଲ୍ ଲାଗଲା କି ଖରାପ ଲାଗଲା, ସିଓର କମେଣ୍ଟ କରବେ, କମେଣ୍ଟ କରବାଟା ବିଲକୁଲ ବି ନି ଭୁଲବେ। ତ ରହୁଛେଁ, ଫିର୍ ଗୁଟେ ନେକ୍ସଟ ବ୍ଲଗ୍ରେ ଦେଖା ହେମା।